ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଆମେ ବି ସମସ୍ତେ ବହୁତ ଭଲରେ ଅଛୁଁ। ତ ଚାଲୁନ୍, ଆଜି ଆପଣମାନଙ୍କୁ ସ୍ୱାଗତ କରୁଛେଁ ଫେର୍ ଗୁଟେ ନୂଆ ଆଉ ଫ୍ରେଶ୍ ଭିଡ଼ିଓରେ। ତ ଫ୍ରେଣ୍ଡ, ଏଟା ଦେଖିପାରୁଥିବେ, ଭାତ ପାଏନ୍ ବସେଇ ଦେଇଛେଁ, ଆଉ ଏଟା ବଡ଼ ହାଁଡ଼ିରେ ବସେଇଛେଁ। ଦେଖୁନ୍, ଦୁଇ ବେଲିଆ ରାନ୍ଧି ଦେମି, କେନ୍ଥିର୍ ଲାଗି ଯଦି ମୁଇଁ ଦୁକାନ ଯିମି, ଦୁକାନ ଗଲେ ରାନ୍ଧି ନାଇଁ ପାରେ, ଆଉ ଆସ୍ଲା ପରେ ଆଉ ଟାଇମ୍ ହିଁ ନାଇଁ ଥାଏ, 10:30 ହେଇଯାଏସି ଘରକେ ଆସୁ ଆସୁ, 10:20, 10:25 ଏନ୍ତା ହେଇଯାଏସି, ତ ରାନ୍ଧବାର୍ ଲାଗି ଆଉ ଟାଇମ୍ ନାଇଁ ଥାଏ। ତ ବେଲେରେ ରାନ୍ଧି ଦଉଛେଁ, ଅଧା ଭାତ ରଖିଦେମି ଆଉ ଅଧା ଖାଏମୁ। ତ ଯେନ୍ଟା ରଖିଦେଇଥିମି ରାତିରେ ଆସ୍ଲେ ଖାଏମୁ। ତ ସେଟା ଭାତ ପାଏନ୍ ବସେଇଦେଲି, ଆଉ ଏଟା ଦେଖୁନ୍ ଚନା ରଖିଛେଁ ମୁଇଁ, ଦେଖିପାରୁଥିବେ, ଭଲ ଭାବେ ଦେଖେଇ ଦଉଛେଁ ଆପଣମାନଙ୍କୁ ଟିକେ। ଏଟା ଦେଖୁନ୍ ଚନା, ଆଉ ଆପଣମାନେ ହେନ୍ତି ତ ତାମାନେ ଚାଟ୍ରେ ଖାଉଥିବେ, ମାନେ ଚାଟ୍ ଯେନ୍ ବନାସନ୍ ନା ମଟର ଚନା ଦେସନ୍, କିନ୍ତୁ ମୁଇଁ ଏଥିରେ ଦେଖୁନ୍ କାବଲି ଚନା ମାନେ ବି ଦେସି। ଆଉ କାବଲି ଚନା ଦେଲେ ନା ଟିକେ ଟେଷ୍ଟ ବଢ଼ସି, ସେଥିର୍ଲାଗି ବୋଲିକିରି ମୁଇଁ କାବଲି ଆଉ ମଟର ଦୁଇଥିରେ ଚନା କରସି। ତ ଆଜି ଟିକେ କମ୍ କରିଛେଁ, ଆଜି ମଙ୍ଗଳବାର, କଷ୍ଟମର ଟିକେ କମ୍ ଆଇସନ୍। ତ ଇଟା ତାନେ ପାଖାପାଖି 300, 350 ଗ୍ରାମ ବାଗିର୍ ଚନା ଅଛେ, ତ ହେତ୍କି ହିଁ କର୍ମି। ଆଉ ଆଜି ଚନାଟା ମୁଇଁ ନୁହେଁ ବୁତରାବାର୍ ତେଲ୍, କେନ୍ଥିର୍ ଲାଗି ନା ଆଜି କାମ୍ ଥିଲା ତ ଢିଲା ହେଇକିରି ବୁତରାଲି, ମାନେ ଟିକେ ଯାଉ ଆଉ ବୁତରାମି ବୋଲି ଟିକେ ଢିଲା ହେଇଦେଲି କି ଏଟା ହେଇଗଲା। ତ ଏବେ ଏଇଟା ମୁଇଁ ଦେଖୁନ୍ ଚନାରେ ପାଏନ୍ ଦେଇଦେଲି ଆଉ ଚନାକେ ଏଟା ବୁତରାବାର୍ ଲାଗି ଛାଡ଼ିଦେଲି। ପଛେକା ଯେତେବେଲେ ମୁଇଁ ଏଟା ବୁତରିବା ଭଲସେ, ସେତେବେଲେ ଭଲସେ ଧୋଇକିରି ତାକେ ଫେର୍ ମୁଇଁ ସିଝାମି। ଆଉ ଚନାଟା ବେଶୀ ସିଝାଲେ ତ ଭଲ୍ ନାଇଁ ହୁଏ, ସେଥିର୍ଲାଗି ଦୁଇଟା ସିଟି ହିଁ ଦେସି। ଆଉ ଏଟା ଦେଖୁନ୍ ମୋର୍ ହେଇଗଲା, ପାଏନ୍ ଦେଇଦେଲି। ତ ଚନାଟା ଏବେ ବୁତରୁ ଥାଉ, ଫେର୍ ଅଲଗା କାମ୍ କିଛି କର୍ମା। ତ ଫ୍ରେଣ୍ଡ, ଆଜି ସକାଲୁ ନା ବଜାର ନାଇଁ ଯାଇ, କାଏଁଥିର୍ ଲାଗି ନା ତୁନ୍ ଶାଗ୍ ଟିକେ ଶସ୍ତା ହେଇଯାଇଛେ ବହୁତ, ତ ସମସ୍ତେ ମାର୍କେଟ ପଲେଇ ଯାଉଛନ୍, ମାର୍କେଟରୁ ତୁନ୍ ଶାଗ୍ ପୁରା ବହୁତଟେ ଧରି ଆଉଛନ୍। ଆଉ ସେଥିର୍ ଲାଗି ନା ତାମାନେ ଦୁକାନରେ ବି ତୁନ୍ ଶାଗର ବିକ୍ରି ନାଇଁନ। ତ ଯାଇକିରି ମାର୍କେଟକେ 400-500 ଟଙ୍କା ତୁନ୍ ଶାଗ୍ ଆନିକିରି ଯଦି ଫେର୍ ଦୁକାନେ ରଖ୍ମି ଆଉ ନାଇଁ ବିକ୍ମି ବେଲେ ଫେର୍ ମନ୍ ଦୁଃଖ ଲାଗ୍ସି, ଖରାପ ଲାଗ୍ସି। ତ ଆଜି ନାଇଁ ଯାଇ, ହେଟା ଯେନ୍ଟା ଥିଲା ବାସି ତୁନ୍ ଶାଗ୍ ମାନେ ସବୁ ଅଛେ ଟିକେ ଟିକେ ଦୁକାନେ, ଦେଖି ପାରୁଥିବେ। ଆଉ ପାତଲଘଣ୍ଟା ତ ଆଜ୍ଞା ଆନିଥିଲେ କାଲି ମାର୍କେଟରୁ, ମାନେ ଅତାବିରା ମାର୍କେଟରୁ ଆନିଥିଲେ। ତ ଏଇଟା ଦେଖି ପାରୁଥିବେ ପାତଲଘଣ୍ଟା, ପାତଲଘଣ୍ଟାର ରେଟ୍ ପୁରା ବହୁତ କମି ଯାଇଛେ ଇହାଦେ, ମାନେ ମାର୍କେଟରେ 25 ଟଙ୍କା, 20 ଟଙ୍କା, 30 ଟଙ୍କା ଯେନ ଯେନ୍ତା ମିଲୁଛେ। ଆଉ ଦୁକାନେ ବି ଦେଖୁନ୍ ଇହାଦେ ପୁରା ଲାଲ୍ ଲାଲ୍ ଫ୍ରେଶ୍ ଫ୍ରେଶ୍ଟା ଆସୁଛେ। ଆଉ ଯେତେବେଲେ ମହଙ୍ଗା ଥିଲା ନା, 150 ଟଙ୍କା, 160 ଟଙ୍କା କେଜି ଥିଲା, ସେତେବେଲେ ଭଲ୍ ଟମାଟର ବି ନାଇଁ ଆସୁଥାଇ, ଆଉ ଲୋକ୍ ହେତ୍କି ଟଙ୍କା ରେଟ୍ ଦେଇକିରି ବି ଖାଉଥିଲେ। କିନ୍ତୁ ଇହାଦେ ରେଟ୍ କମିଗଲା, ଦେଖୁନ୍ ଭଲ୍ ପାତଲଘଣ୍ଟା ବି ଆସୁଛେ, ରେଟ୍ ବି ଶସ୍ତା ଅଛେ। ତ ଏଇଟା ଦୁକାନେ ଟମାଟର ଅଛେ। କାଣା ଆନଲ ଆଜିକା? ନଲି ଆଉ ଚନା। ନଲି ତ ଅଛେ। ବିଙ୍ଗୋ ଗୋଟେ ଦିଅ। ଏଟା ଦେଖୁନ୍, ବବା ଆନସନ୍, ନଲି ଆନସନ୍, ଆଉ ସେ ବିଙ୍ଗୋ, ଚନା କାଣା କାଣା ଆନସନ୍, ତ ଆନିଛନ୍, ଏଟା ଦୁକାନେ ବିକବାର୍ ଲାଗି ରଖ୍ସି ତାଙ୍କରନୁ। ତ ଏଟା ଦେଖିପାରୁଥିବେ ନଲି ଅଛେ, ତ ନଲି ଇହାଦେ ନାଇଁ ଘିନେ ମୁଇଁ। ଆଉ ଆମର୍ ପାଖେ ବି ଛୁଆମାନେ ବେଶୀ ନାଇଁନ, ତ ସେଥିର୍ଲାଗି ନାଇଁ ସରବାର୍, ଛୁଆକର୍ ଜିନିଷ୍ ବି ବହୁତ କମ୍ ସରୁଛେ, ତ ହେନ୍ତେ ଗୁଟେ ଗୁଟେ ରଖ୍ମି ନ ଖାଲି। ତ ଫ୍ରେଣ୍ଡ, ଏଟା ଦେଖୁନ୍, ମୋର୍ ପାପଡ଼ି ବନା ଚାଲିଛେ ଆଜିକା। ଆଉ କେନ୍ଥିର୍ ଲାଗି କି ବୋଇଲେ ପାପଡ଼ି ଚାଟ୍ର ଲାଗି ବହୁତ ସାରା ପାପଡ଼ି ଦରକାର ହେସି, ତ ସେ ପାପଡ଼ି ସବୁ ଏଇଟା ମାନେ ଘିନୁଆ ନାଇଁ ମିଲେ ପାପଡ଼ି, ଆଉ ମିଲୁଥିବା ବି, ମୁଇଁ ନାଇଁ ଜାନି କେନ ମିଲସି ଯେ, ବାକି ମୁଇଁ ଏଇଟା ଘରେ ବନାସି ପାପଡ଼ି। ଦେଖୁନ୍, ପାପଡ଼ିରେ ପଡ଼ସି, ମାନେ ଆଜି ଅଜବାଇନ୍ ଦେଇ ଦେଇଛେଁ, ଅଲଗା ଦିନ କଲା ଜିରା ଦେସି। ଆଜି ଟିକେ ଅଜବାଇନ୍ ବାଲା ଟ୍ରାଏ କରୁଛେଁ କେନ୍ତା ହେବା ବୋଲିକିରି, କେନ୍ଥିର୍ ଲାଗି ନା ଅଜବାଇନ୍ଟା ହଜମ କରସି, ସେଥିର୍ ଲାଗି। ଆଉ ଦେଖୁନ୍ ପାପଡ଼ିଟା କେନ୍ତା ଏଇଟା ତାମାନେ ଲଗେଇକିରି ଥୁଇ ଦେଇଛନ୍, ଆଉ କେନ୍ତା କରି ପାପଡ଼ି ଛାନମି ମୁଇଁ ସେଟା ଆପଣମାନଙ୍କୁ ଫିର୍ ଦେଖଉଛେଁ। ଆଉ ଦେଖୁନ୍, ଏଟା ମୋର୍ ପାପଡ଼ିଟା ପୁରା ବେଲା ହେଇଯାଇଛେ। ତ ଆପଣମାନେ ଭାବୁଥିବେ ସବୁ ପାପଡ଼ି ଦିଦି ରଖିଦେଇଛନ୍ ତ ଲଟକି ଯିବା ସବୁ ପାପଡ଼ି ବୋଲୁଥିବେ, କିନ୍ତୁ ନାଇଁ ଲଟକେ। ତ ଦେଖୁନ୍, ଏଇଟା ଯଦି ଏନ୍ତା ଛାନିଦେମି ନା, ଏଇଟା ସେ ଗୁପଚୁପ୍ ଟାଇପ୍ର ହେଇକିରି ଫୁଲି ଯିବା ପୁରା। ତ ସେଥିର୍ଲାଗି ପାପଡ଼ି ପାପଡ଼ି ଭଳିଆ ରହେବା। ତ ସେଥିର୍ଲାଗି ମୁଇଁ ଦେଖୁନ୍ ଏଇଟା ମାନେ କଣ୍ଟା ସ୍ପୁନ୍ରେ ଏଇଟା ଏନ୍ତା ଘୋଷି ଦଉଛେ। ଡକ୍ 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 କଲାନ। ଏନ୍ତା କଣ୍ଟା ସ୍ପୁନ୍ରେ ଏନ୍ତା ମାନେ ଢୁସି ଦେଲେ ଏଇଟା ନାଇଁ ଫୁଲେ, ଟିକେ ଟିକେ ଫୁଲବା ଆଉ ପୁରା ବଢ଼ିଆ ହେସି ଆଉ କ୍ରିସ୍ପି ହେସି ପାପଡ଼ିଟା। ତ ଏବେ ଦେଖୁନ୍, ଏଟା ମୁଇଁ ମାରିଦେଲି, ମାନେ କଣ୍ଟା ସ୍ପୁନ୍ ମାରିଦେଲି। ଦେଖୁନ୍, ଆଉ ସବୁ ପାପଡ଼ିକେ ଉଠାଲି ଆଉ ଏଖେ ଥରେରେ ତେଲରେ ଛାଡ଼ି ଦଉଛେ ଦେଖୁନ୍। ଆଉ ଯେତେବେଲେ ପାପଡ଼ି ଛନା ହେସି ନା, ତେଲଟା ଟିକେ ସିମ୍ ଫ୍ଲେମ୍ରେ ଥିସି, ଲୋ ଫ୍ଲେମ୍ରେ ଥିସି। ଆଉ ହାଇ ଥିଲେ ପାପଡ଼ିଟା ପୁଡ଼ି ଯାଏସି। ତ ଯେତ୍କି ଲୋ ହିସାବେ ଥିବା ନା, ସେତେ ଭଲସେ କ୍ରିସ୍ପି ହେସି। ଟିକେ ଟାଇମ୍ ଲାଗ୍ବା ଏଟା ହେବାର୍ ଲାଗି। ତ ଦେଖୁନ୍, ଏବେ ସବୁ ପାପଡ଼ିଟା ମୁଇଁ ଏନ୍ତା ପକେଇଦେଲି। ଆଉ ପାପଡ଼ିଟା ନା, ଏଇଟା ଦେଖୁନ୍, ଏଇଟା ତାମାନେ ଯେତେବେଲେ ପାପଡ଼ି ଟିକେ ଟିକେ କରି କ୍ରଞ୍ଚି ହେତେ ଯିବା ନା, ଇ ସବୁ ପାପଡ଼ି ଅଟୋମେଟିକଲି ଗୁଟେ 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 କରି ବାହାରି ଆସ୍ବା ଏନୁ ଏନ୍ତା ହେଇକରି, ଆଉ ଛଡ଼ା ଛଡ଼ା ହେଇଯିବା। ଦେଖୁନ୍, ଏଇଟା ବି ଗୁଟେ ବାହାରିଲାନୁ। ଦେଖୁନ୍ ତ, ସବୁ ପାପଡ଼ି ଏନ୍ତା ଗୁଟ ଗୁଟ ହେଇଯାଏସି, ନାଇଁ ଲଟକିରା କଟା ଚାମଚ ମାରିଦେଲେ। ଏଇଟା ହଉଛେ ଗୁଟେ ଟ୍ରିକ୍ ପାପଡ଼ିର। ନାହେଲେ ଆମେ ଗୁଟେ ଗୁଟେ କରି ବେଲିକିରି ସେ ପୁରୀ ଟାଇପ୍ର, କଚୋଡ଼ି ଟାଇପ୍ର ଗୁଟେ ଗୁଟେ ଛାନଲେ ବି ହେବା, କିନ୍ତୁ ଏଇଟା ଏନ୍ତା ହିସାବେ କଲେ ନା ଟିକେ ଜଲ୍ଦି ଇଜିଲି ହେସି। ତ ଦେଖୁନ୍, ଏବେ ମୋର୍ ପାପଡ଼ିଟା ଏଇଟା ହଉଛେ ଲୋ ଫ୍ଲେମ୍ରେ। ଆଉ ପାପଡ଼ିରେ ଦେଖୁନ୍, ମୁଇଁ ୟେଲୋ କଲର୍ ଟିକେ ଦେସି, ୟେଲୋ ଫୁଡ଼୍ କଲର୍, ତ ସେଥିର୍ଲାଗି କଲରଫୁଲ୍ ଦିଶସି। ଆଉ ପାପଡ଼ି ବହୁତ ମମ୍ଟା ବହୁତ ସାରା ଦେସି ମୁଇଁ, ରିଫାଇନ୍ ଅଏଲ୍ ବହୁତ ସାରା ଦେସି, ସେଥିର୍ଲାଗି ବହୁତ କ୍ରିସ୍ପି ହେସି ପାପଡ଼ି। ତ ଇଆଡ଼େ ଦେଖୁନ୍, ପାପଡ଼ି ଇଟା ମୋର୍ ହଉଛେ। ଆଉ ଇଆଡ଼େ ଦେଖୁନ୍, ଏତ୍କି ପାପଡ଼ି ମୁଇଁ ଇଟା ଛାନି ସାରିଲିନ, ଦେଖିପାରୁଥିବେ। ଆଉ ପାପଡ଼ିଟା କେନ୍ତା ହେଇଛେ ଯେ, ଏଇଟା ଦେଖୁନ୍, ମାନେ ଏଇଟା ଗୁଟେ ଗୁଟେ ସେଟା ପଡ଼ିଛେ ଆମର୍, କାଣା କି କହିଲି ଆପଣମାନଙ୍କୁ, ଅଜବାଇନ୍। ଅଜବାଇନ୍ ପଡ଼ିଥିବାଲେ ପାପଡ଼ିଟା ଶୋ ବି ଦିଶସି ଭଲସେ। ମାନେ କେତେ ପାପଡ଼ି କ୍ରଞ୍ଚି ଅଛେ ଦେଖୁନ୍, ଛି ଦେଲେ ପୁରା କୁଚୁମ୍ବର ହେଇଯାଉଛେ, ଦେଖିପାରୁଥିବେ। ପାପଡ଼ି ବହୁତ ପସନ୍ଦ କରସନ୍। ଚାଟ୍ ଖାଇ ସାରିଲା ପରେ ବି ପାପଡ଼ି ଗୁଟେ ଦିଅ ଦିଦି ବୋଲିକିରି କହେସନ୍ ଲୋକ। ତ ମୁଇଁ ବି ଦେସି, ପାପଡ଼ି ଟିକେ ଏକ୍ସଟ୍ରା ଦେଲେ ଭଲ୍ ଲାଗ୍ସି। ଜଣେ ଭଲ୍ ପଇସା ଦେବା ଆଉ ଭଲସେ ଯଦି ତାକେ ଖାନା ଟିକେ ନାଇଁ ଦେମା ବେଲେ ବି ତ ଖରାପ ଲାଗ୍ସି ନା। ଦେଖୁନ୍, ଏଟା ବି ଆଉ ଟିକେ ପରେ ପୁରାପୁରି ଭାବରେ ହେଇଯିବା ପାପଡ଼ିଟା ଆମର୍। ଆଉ ଦେଖୁନ୍, ଏଇଟା ମୋର୍ ପାପଡ଼ିଟା ପୁରା ଦେଖୁନ୍ କ୍ରିସ୍ପି ହେଇକିରି ଏଟା ପାପଡ଼ିଟା ଦେଖୁନ୍ ହେଇଗଲାନ। ତ ମୁଇଁ ଏଇଟା ପାପଡ଼ିକେ ବାହାର କରିଦଉଛେଁ ତେଲରୁ। ଦେଖିପାରୁଥିବେ, ବହୁତ କ୍ରଞ୍ଚି ଆବାଜ ତାର ଜଣା ପଡୁଛେ। ଦେଖୁନ୍ କେନ୍ତା ଖର ଖର ନା, ପୁରା ବହୁତ ଗରମ ଲାଗୁଛେ। ଫ୍ୟାନ୍ ବି ନାଇନ, ରନ୍ଧାଶାଲ ତ ଛୋଟେ ଜାଗା ଏ, ସେଥିର୍ଲାଗି ବହୁତ ଗରମ ଲାଗୁଛେ ତେଲର ଇଏର ଲାଗି। ଆଉ ଦେଖୁନ୍, ଏବେ ପୁରାପୁରି ଭାବରେ ଆମର୍ ପାପଡ଼ିଟା ହେଇଗଲା। ତ ପାପଡ଼ିକେ ମୁଇଁ ଏଟା ଦେଖୁନ୍ ଛାନି ଆନଲି। ତ ଫ୍ରେଣ୍ଡ ଦେଖୁନ୍, ଏବେ ସବୁ ପାପଡ଼ିଟା ବନେଇଦେଲିନ, ଏଟା ଲାଷ୍ଟ ଥିଲା। ତ ଏଟା ପାପଡ଼ି ମୋର୍ ହେଇଗଲା, ପାପଡ଼ିଟା ଛାନିଦେଲି ସବୁ। ତ ଏଟା ସବୁ ପାପଡ଼ି ହେଇଗଲା। ତାର୍ ପରେ ନା ଏଟା ମୁଇଁ କାଣା କରମି, ଏଟା ଦେଖିପାରୁଥିବେ, ଏଟା ରଖିଛେଁ ପାପଡ଼। ଆଉ ଇ ପାପଡ଼ଟା ବି ମୋର୍ ଚାଟ୍ରେ ପଡ଼୍ସି, ପଡ଼୍ସି ମାନେ ଏଟାକେ ମୁଇଁ ଶୋ କରିକିରି ଦେସି। ଏଟା ଯେତେବେଲେ ପ୍ଲେଟିଂ କରସି ନା ଚାଟ୍ର, ଏଟା ଉପରେ ଦେସି, ଶୋ କରସି। କାଏଁଥିର୍ ଲାଗି ଇ ପାପଡ଼ି ସାଙ୍ଗେ ସାଙ୍ଗେ ଇଟା ଆଉ ବାକି ସବୁ ଯେନ୍ ଚାଟ୍ର ପଡ଼ବା ନା, ତାର୍ ସେ ଫ୍ଲେଭର ମାନେ ଟେଷ୍ଟ ମାନେ ବଦଲୁଥିସି, ଫ୍ଲେଭର ଅଲଗା ଆଏସି। ଆଉ ମୁଇଁ ତ ଆପଣମାନଙ୍କୁ ମାନେ ଚାଟ୍ ସେଣ୍ଟରର ଭିଡ଼ିଓ ଦେଖେଇ ନାଇଁ ପାରବାର୍, ତାମାନେ ଟାଇମ୍ ହିଁ ନାଇଁ ହେବାର୍। ଯେତେବେଲେ ଦୁକାନକେ ଗଲି କି ତାମାନେ ଦୁକାନ ଖୁଲମି, ବନ୍ଢା ଚତରା ସେ ସବୁ ରଖା ଥୁଆ, ଏନ୍ତା କରିକରି ନା ମତେ ଟାଇମ୍ ହିଁ ନାଇଁ ହେବାର୍। ତ ମୁଇଁ ବହୁତ ଜଲ୍ଦି ଚାଟ୍ ସେଣ୍ଟରର ଭିଡ଼ିଓଟା ଆପଣମାନଙ୍କୁ ଦେବାର୍ ଲାଗି ଚେଷ୍ଟା କରୁଛେଁ। ଆଉ ଆପଣମାନେ ବି ମାନେ ଭିଡ଼ିଓ ମାନଙ୍କୁ ଟିକେ ସେୟାର କରବେ ନିଜ ନିଜର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ। ଆଉ ସେଥିର୍ ମାନେ ସବସ୍କ୍ରାଇବ୍ ଟିକେ ଟିକେ କରିଦେବେ। ଯେତ୍କି ଜଲ୍ଦି ପାରବେ ବହୁତ ମାତ୍ରାରେ ସେୟାର କରୁନ୍। ଆଉ ମୋର୍ ସବୁ, ମାନେ ମୋର୍ ଲାଇଫ୍ର ସବୁ ଭିଡ଼ିଓ ମାନେ ମୁଇଁ ଫେର୍ ଆପଣମାନଙ୍କର ଲାଗି ଆନିକରି ଆସ୍ମି। ତ ଦେଖୁନ୍, ଏବେ ପାପଡ଼ଟା ପକେଇଦେଲି, ପାପଡ଼ ଏନ୍ତା ହେଇଗଲାନ ଦେଖୁନ୍। ଆଉ ଚାଟ୍ର ବି ମୁଇଁ ଦେଖାମି ଆପଣମାନଙ୍କର ଲାଗି ସ୍ପେଶାଲ୍ ଗୁଟେ ଚାଟ୍ର, ଗୁଟେ ଚାଟ୍ ପ୍ଲେଟ୍ ଫାଷ୍ଟ ଆପଣମାନଙ୍କର ଲାଗି ବନାମି ଆଉ ଭିଡ଼ିଓଟେ ଦେମି ଦିନେକା, ଦେଖିବେ ଆପଣମାନେ। ଆଉ ଯେନ୍ ମାନେ ବରଗଡ଼ରେ ଅଛନ୍, ମାନେ ଦେଖୁଛନ୍, ତ ଆସ୍ବେ ମୋର୍ ଦୁକାନକେ, ସିଓର ଖାଇ ଆସ୍ବେ। ଆଉ ମତେ କମେଣ୍ଟ କରିକିରି ସିଓର ଜଣାବେ ମୋର୍ ଚାଟ୍ କେନ୍ତା ହଉଛେ, ଆଉ ମୋର୍ ଭିଡ଼ିଓ କେନ୍ତା ଲାଗ୍ସି, ସେ ସବୁ ଆପଣମାନେ କମେଣ୍ଟ କରିକି ଜଣାବେ। ତ ଫ୍ରେଣ୍ଡ, ଇଟା ଦେଖୁନ୍, ମୋର୍ ପାପଡ଼ି ସବୁ ହେଇଗଲାନ, ବହୁତ ପୁରା କ୍ରିସ୍ପି ଫାଇନ୍ ଆଉ ପୁରା ପରଫେକ୍ଟ ହେଇଛେ ପାପଡ଼ି, ଦେଖିପାରୁଥିବେ। ତାରପରେ ଇଟା ଦେଖୁନ୍, ମୁଇଁ ଇଟା ସେ ଶ୍ରୀରାମ ପାପଡ଼ ଯେନ୍ ଆଏସି, ଇଟା ପାପଡ଼ଟା ମୁଇଁ ଏବେ ଛାନୁଛେଁ, ଇଟା ଦେଖିପାରୁଥିବେ। କାଏଁଥିର୍ ଲାଗି ଇଟା ଛାନୁଛେଁ ଆପଣମାନେ ଜାନିଛନ୍? ଏନ୍ତା ପାପଡ଼ ନା କେହି କେହି ନାଇଁ ଦିଅନ୍ ଚାଟ୍ରେ, କିନ୍ତୁ ଇଟା ମୁଇଁ ଦଉଛେଁ ଏଭେ। ପହଲା ପହଲା ମୁଇଁ ବି ନାଇଁ ଦଉଥେଁ କି ମୋର୍ ବି ହେତ୍କି ଆଇଡ଼ିଆ ନାଇଁ ଥେଁ। ତାପରେ ମୁଇଁ ଭାବଲି ପାପଡ଼ ବି ମାନେ ତିନ୍ ଚାର୍ ପିସ୍ ଲେଖା ଏଡ୍ କର୍ମା, ତ ଇଟା ମାନେ ଯେତେବେଲେ ମାନେ ଖାଏଲା ବେଲେ ପାପଡ଼ ଗୁଟେ ଗୁଟେ ଖାଉଥିଲେ ବହୁତ ବଢ଼ିଆ ଟେଷ୍ଟ ଲାଗ୍ବା। ଆଉ ଇ ପାପଡ଼ିର ଟେଷ୍ଟ ଆଉ ପାପଡ଼ର ଟେଷ୍ଟ, ତାପରେ ସେ ବାକି ସବୁଥିର ଟେଷ୍ଟ ପୁରା ତାମାନେ ୟୁନିକ୍ ଲାଗ୍ବା ଲୋକକୁ, ସେଥିର୍ଲାଗି ବୋଲିକିରି ମୁଇଁ ଇଟା କରୁଛେଁ। ଆଉ ଖର୍ଚ୍ଚା ତ ଟିକେ ଆସ୍ବା ଏକ୍ସଟ୍ରା, ତାମାନେ ଜିନିଷ୍ ସବୁ ମହଙ୍ଗା ଏ, ଇ ପାପଡ଼ ବି ବେଶୀ ଟିକେ ରେଟ୍ ପଡ଼୍ସି, ତ ଖର୍ଚ୍ଚା ସେ କିଛି ନାଇଁନ, ବାକି ଟେଷ୍ଟ ଭଲ୍ ଥାଉ, ଲୋକକୁ ଭଲ୍, ଲୋକଙ୍କର ମାନେ ମନ୍କେ ଆସୁ ଖାନା, ଆଉ ଦୁକାନର ନାଁ ଖରାପ୍ ନାଇଁ ହଉ। ଦୁକାନର ନାଁ ଯେତ୍କି ବଢ଼ି ଚାଲ୍ବା ସେତ୍କି ଭଲ୍ ଏ ମୋର୍ ଲାଗି। ତ ସେଥିର୍ଲାଗି ଏଇଟା ଏ ପାପଡ଼ ବି ଏବେ ଏଡ୍ କରିଦଉଛେଁ। ଆଉ ନଡ଼ିଆ, ଡାଲି, ଆଉ ଗାଜର, କାକେରି ସବୁ ଜିନିଷ୍ ପଡ଼୍ସି। ତ ଆପଣମାନେ ଯିଏ ବି ତାମାନେ ଯେନ୍ମାନେ ବି ମୋର୍ ଭିଡ଼ିଓ ମାନେ ଦେଖୁଛନ୍, ବରଗଡ଼େ ଅଛନ୍, ସିଓର ଥରେ, ବାକି ମାର୍କେଟର ତ ଚାଟ୍ ଆପଣମାନେ ପ୍ରାୟ ଖାଉଥିବେ, ଦୁକାନକେ ଥରେ ଆସ୍ବେ ସିଓର ଆଉ ଚାଟ୍ ଖାଏବେ। ଆଉ ଭିଡ଼ିଓଟା ଆଜିର କେନ୍ତା ଲାଗଲା ଯେ ମତେ କମେଣ୍ଟ କରିକି ସିଓର ବତାବେ। କାଏଁଥିର୍ ଲାଗି ନା ଦେଖୁନ୍, ମୁଇଁ ଦୁକାନର ଭିଡ଼ିଓ ଦେମି, ଦେମି, ଦେମି ବୋଲିକିରି କେତେବେଲେ ବି ଦେଇ ନା ପାରବାର୍। ଦୁକାନକେ ଯେତେବେଲେ ଗଲେ ନା ଦୁକାନ କାମରେ ତାମାନେ ଏନ୍ତା ଲାଗି ଯାଉଛେଁ ଯେ ଆଉ ସେ ଭିଡ଼ିଓ ବନାବାର୍ ଲାଗି ଟାଇମ୍ ହିଁ ନାଇଁ ହେବାର୍। ତାପରେ ଦୁକାନ କଷ୍ଟମର ମାନେ ଆସୁଛନ୍ ଯାଉଛନ୍, ତ ସେ ତାଙ୍କ କଷ୍ଟମରକୁ ଦେଖବାର୍ ପଡ଼୍ସି। ଆପଣମାନେ ତ ଜାନିଛନ୍ କଷ୍ଟମର ଭଗବାନ ବୋଲିକିରି, ତ ସେଥିର୍ଲାଗି କଷ୍ଟମରଙ୍କର ସାଙ୍ଗେ କଥାବାର୍ତ୍ତା ଆଉ ତାମାନେ ଭିଡ଼ିଓକେ ଆଉ ସୋର୍ ବି ନାଇଁ ପଡ଼େନ, ଆଉ ଚାଟ୍ ବିକବାର୍ ଇଏରେ ରହିଯାଏସି, ତ ସୋର୍ ନାଇଁ ଲାଗେ। ସେଥିର୍ଲାଗି ମୁଇଁ ଭିଡ଼ିଓ ଦେଇ ନାଇଁ ପାରବାର୍। ଆଉ ବହୁତ ଜଲ୍ଦି ମୁଇଁ ଦୁକାନର ଭିଡ଼ିଓ ଆପଣମାନଙ୍କୁ ଦେଖାମି, ମୋର୍ ପାଖର ପାଖର ଦୁକାନ ବି ଦେଖାମି, ଆଉ ମୋର୍ ଚାଟ୍ ବି ଆପଣମାନଙ୍କର ଲାଗି ଦିନେ ସ୍ପେଶାଲ ପହଲା ଜାଉନସେର୍ ଗୁଟେ ମାନେ ଚାଟ୍ ବନେଇକିରି ସିଓର ଦେଖାମି। ତ ଆଜିର ଭିଡ଼ିଓଟା ଏତ୍କିରେ ରଖମା। ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗଲା ହେଲେ ଭିଡ଼ିଓକେ ଲାଇକ୍, କମେଣ୍ଟ, ସେୟାର କରବେ। ଆଉ ଯେନ୍ମାନେ ମୋର୍ ଚ୍ୟାନେଲରେ ନୂଆ ହେଇକିରି ଆଇଛନ୍, ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିଦେବେ। ଆହୁରି ଏନ୍ତା ନୂଆ ନୂଆ ଭଲ୍ ଭଲ୍ ଭିଡ଼ିଓ ମାନେ ନେଇକିରି ମୁଇଁ ଫେର୍ ଆସ୍ମି। ତ ହେତ୍କି ବେଲେ ତକ୍ ଭିଡ଼ିଓକେ ଏତ୍କିରେ ରଖୁଛେଁ।